ଗୁଟେ ଆଶ୍ଚର୍ଯ୍ୟ କଥା, ଆଜି ମୁଇଁ ପୂଜା କଲି, ମୋର୍ ଲାଇଫ୍ରେ ଫାର୍ଷ୍ଟ ଟାଇମ୍ ଗୁଟେ ଏନ୍ତା ଜିନିଷ ଘଟିଛେ, ଯେନ୍ଟା କି ଭଲସେ ପୂଜାପୂଜି କଲି। ତାର୍ ପରେ ପୂଜା କରି ସାରିଲା ପରେ ମୁଇଁ ଆକ୍ଚୁଆଲି କବାଟଟା ଦେଇଦେସି କିଛି ଟାଇମ୍ ଲାଗି, 2-4 ମିନିଟ୍ ଲାଗି, ଯେନ୍ଟା କି ଭଗବାନ ମାନେ ତାକର୍ ଦେବୀ ଦେବତା ତାକର୍ ପୂଜା ପାଇବେ। ତ ଆଜି ଗୁଟେ ଲାଇଫ୍ରେ ଏନ୍ତା ଘଟିଛେ, ଯେନ୍ଟା କି କହେବାର୍ ଖରାପ୍ ଲାଗୁଛେ ଯେ ଗୁଟେ ଫଟୋକେ ଯେନ୍ଟା ମା ମଙ୍ଗଳାଙ୍କର, ପାର୍ବତୀଙ୍କର ପୂଜା ପାଉଥିଲେ, ସେ ଫଟୋଟା ପୁରା ଜଲିକିରି ପୁରା ରାଖ୍ ହେଇଯାଇଛେ। କେନ୍ତି ଯେ ମୁଇଁ ଜାନି ନାଇଁ ପାରନି। କବାଟ ଖୋଲିଲା ବେଲକେ ଦେଖିନି, ଅଲଗା ଫଟୋ ମାନେ ସେ ପାଖେ ଅଛି, ବାକିରେ ସେ ଜିନିଷ ମାନେ ଜଲି ନାଇଁ। ଭଗବାନଙ୍କର କେତେ ଗୁଟେ ମାୟା ତାଙ୍କର। ଦେଖୁନ୍, ପୁରା ଲାଇଭ୍ ଦେଖେଇ ଦଉଛେଁ। ଦେଖୁନ୍, ଇଟା ହେଲା ଆମର ବଜରଙ୍ଗବାଲି ଅଛନ୍, ପ୍ରଭୁ ଶିବ ଭଗବାନ, ତା ପଛେ ଏନ୍ତି ମଙ୍ଗଳା, ଦୁର୍ଗା ଅଛନ୍, ଅନେକ ଫଟୋ ମାନେ ଅଛେ ସବୁ ଯାକ। ହେଲେ ପୁରା ପାଖକୁ ଦେଖେଇ ଦଉଛେଁ, ଯେନ୍ଟା କି ଦେଖୁନ୍, ଇଟା ପୁରା ସେ ଫଟୋଟା ପୁରା ଜଲିକିରି ରାଖ୍ ହେଇଯାଇଛେ। ଦେଖୁନ୍, ଇନେ ଯଦି ଫଟୋ ଏଡ଼େ ପୁରା ଜଲିକିରି ରାଖ୍ ହେଇଯାଇଛେ, ଇନକ ବି ନାଇଁ ଗଲା ନିଆଁ, କି ଇନକ ବି ନାଇଁ ଗଲା ନିଆଁ, ଏତେ ପାଖରେ ଥାଇକିରି। ଦେଖୁନ୍, କେତେ ପାଖେ ପୁରା ଏନ୍ତା ହେଇକିରି ଜଲି ଯାଇଛେ। ଦେଖୁନ୍, ଏଇଟା ଯେନ୍ଟା କି ବିଶ୍ୱାସ ନାଇଁ ଲାଗେ। ଦେଖୁନ୍, ସେ ଫଟୋର କିଛି ଅଂଶ ଏଇଟା। ଦେଖ, ଶିବ ଭଗବାନଙ୍କର ପାୱାର କେତେ। ଭଗବାନ, ଆକ୍ଚୁଆଲି ଭଗବାନ, ଦେଖୁନ୍, ଏତ୍କି ପୁରା ଏଇଟା। ଇନେ ଇନକୁ ବି ନିଆଁ ନାଇଁ ଲାଗଲା, ଏତ୍କି ପାଖେ ଥାଇକିରି, କି ଇ ଫଟୋକେ ବି ନିଆଁ ନାଇଁ ଲାଗଲା। ଆର୍ ଇଟା ଜଲିକିରି ପୁରା ରାଖ୍ ହେଇଯାଇଛି ଇଟା। କାଣା ଗୁଟେ କିଛି ତ ଭୁଲ ଭଟକା, ଭୁଲ ତ ନାଇଁ କରି ମୋର୍ ହିସାବରେ, ଅଲଗା କାଣା ଗୁଟେ ହେଇଥିବା।